ତୁମର ଢୁଲିଆ ପାଲି ଆମକେ ଖାଇବା କାଲକା। ମତେ ଖାଇଲେ ତିଆର ହେବୁ। କାଁ ହେଲା କି? ହେ ଗୋ। କାଁ ହେଲା? ତମରଟା କେନ୍ତା ହେଲା ଦୁଇଟା? ହଁ। ତମର ନନୀଟା ହେଲା କେନ୍ତା ତିନିଟା? ତୁଇ ତ ଗୋ ଅଣଗ ଥତ ପଛେ ଆର୍ ଖୁତେଇ ହଉଛୁ ଗଛେ। ଅଣଗ ଥତ ମୁଇଁ ଆର୍ ଖୁତେ ଦେସି ଭୁଇଁ। ସତେ କି? ହଏ, ହଏ। ମାମୁ ଗୋ। ଓ। ମୋର୍ ବହୁ ଅଛନ୍ ଇଗାର ବହବୁ ଆସନ୍ ଯେ ତାକରଟା ହେଲା ଦୁଇଟା। ହଁ, ହଁ। ମୁଇଁ ଇଗାର ଝି ଯେ ଗୋ ଉପଲି କରି କହିଦେନି ଗୁଟେ ତିନିଟା। ତୋରଟା? ହଏ। ତିନିଟା? ହଏ ଗୋ। ମୁଇଁ ଏନ୍ତା ହିସାବେ ମୁଲୁ ମୁଲୁ ଶୁନ୍ ନି ପାଏ। ଆରେ ଯେ ଆଘ କେନ୍ଟା ଶୁନବ? ମୁଇଁ? ହଁ। ଦୁଇଟା। ସତେ ଗୋ। ପହଲା ଦୁଇଟା ଶୁନବୁ। ହଏ। ହେ ଗଲାର ମାଲି ଗୋ ମାମୁ, ମୋର୍ ଗଜରା ହାର କେଁ, ହେ ମୋର୍ ଗଜରା ହାର। ଇ ରାଧା ବୋଲି କରି ମୋର ଦୁଇଟି ଅକ୍ଷର। ସତେ? ଇ ରାଧା ବୋଲି କରି ମୋର ଦୁଇଟି ଅକ୍ଷର ଗୋ। ହେ ଗଲାର ମାଲି ଗୋ ମାମୁ, ମୋର୍ ଗଜରା ହାର କେଁ, ମୋର୍ ଗଜରା ହାର। ହଏ ଗୋ ମାମୁ, ଗୋରା ଅକ୍ଷରକୁ ଜାଣ, ସେ ଭୂଷଣ୍ଡ କାକ ପୁଣ ଗୋ, ସେ ଭୂଷଣ୍ଡ କାକ ପୁଣ। ରା ରା ଗାଇ କରି ହେଲା ଅମର, ରା ରା ଗାଇ କରି ହେଲା ଅମର ଗୋ ମାମୁ, ହେଲା ଅମର। ଗଲାର ମାଲି ଗୋ ମାମୁ, ମୋର୍ ଗଜରା ହାର କେଁ, ମୋର୍ ଗଜରା ହାର। ହଏ ଲୋ ନନୀ, ରାମ ରାମ ଗାଇ କରି କିଏ କିଏ ତରିଗଲେ ଜାନିଛ ଲୋ? କିଏ କିଏ ଲୋ? ରାମ ରାମ ଗାଇ କରି ଦେଶୁ ରତ୍ନାକର ବାଲ୍ମୀକି ସାଜିଲେ, ସାତ ଖଣ୍ଡ ରାମାୟଣ ଲେଖିଲେ। ହଏ। ରାମ ରାମ ଗାଇ କରି ବୀର ହନୁମାନ ଚାରି ଯୁଗେ ଅମର ହେଇକରି ଅଛନ୍। ହଁ। ହେ ରାମ ରାମ ଗାଇ କରି ଭୂଷଣ୍ଡ ପକ୍ଷୀ ମଧ୍ୟ ଚାରି ଯୁଗେ ଅମର ହେଇକରି ଅଛନ୍। ସତେ କେଁ? ଏଟା ଗଲା ରା ଅକ୍ଷର ମହିମା। ହଁ। ହେଲେ ଧା ଅକ୍ଷର ମହିମା କେନ୍ତା ଅଛେ ଜାନିଛ? କେନ୍ତା ଅଛି? ଆଗୋ ଧା ଅକ୍ଷରକୁ ଜାଣ, ଧ୍ୟାଉଛନ୍ତି ଗୋପୀଗଣ ଗୋ, ଧ୍ୟାଉଛନ୍ତି ଗୋପୀଗଣ। ଏ ଧ୍ୟାନ କରି, ଆଗୋ ଏଇ ଧ୍ୟାନ କରି ମୁନିମାନେ ଜପୁଛନ୍ତି ନାମ ମୋର। ଧ୍ୟାନ କରି ମୁନିମାନେ ଜପୁଛନ୍ତି ନାମ ମୋର। ଗଲାର ମାଲି ଗୋ ମାମୁ, ମୋର୍ ଗଜରା ହାର କେଁ, ମୋର୍ ଗଜରା ହାର। ହଏ ଗୋ ମାମୁ, ଏହି ରାଧିକା ବୋଲି ନ ଜାଣି, ସମ୍ପୂର୍ଣ୍ଣ ହେଲା ଲୋ ନନୀ ଲୋ, ସମ୍ପୂର୍ଣ୍ଣ ହେଲା ଲୋ ନନୀ। ଆରେ ବିଦେଶୀ ସନ୍ନ୍ୟାସୀ ଭଣି ଲେଖିଲେ ଏହି ଶାସ୍ତ୍ର। ଆର୍ ବିଦେଶୀ ସନ୍ନ୍ୟାସୀ ଭଣି ଲେଖିଲେ ଏହି ଶାସ୍ତ୍ର। ଗଲାର ମାଲି ଗୋ ମାମୁ, ମୋର୍ ଗଜରା ହାର କେଁ, ମୋର୍ ଗଜରା ହାର। ଇଟା ତ ଗଲା ରାଧା, ହଁ। ଆସଲା ରାଧିକା। ହଏ। ନାଇଁ କେଁ? ହଁ। ମାମୁଁ ଗୋ। ଓ। ଯେନ୍ଟା କହେବ ସେଟା ବୁଝଉଥିବ, ନାଇଁ କେଁ? ପୁରା ଗୁଟା ଗୁଟା ବୁଝ। ଏକ ଦିନେ ଜୁଏଁ ଦେଖ ଶାଶୁ ଘର ଗଲା। ହଁ। ଜୁଏଁ ପ୍ରବେଶ ହୁଅନ୍ତେ ଶାଶୁ ଗର୍ଭବତୀ ହେଲା। ଏ ମାମୁଁ, ଚାଲ୍ ପଲାମା, ଇ ଭାଇ ଖାଇ ମାର୍ ଖୁଆବା। ତୁଇ ମାର୍ ବରି ଖୁଆବୁ କେଁ ରେ ଭାଇ, ଖାଇ ଯେ କେନ୍ତା କଥା କହୁଛେ। ଜୀବନ ଥିଲେ ଜୀବକା, ମରିଗଲେ ଛେତକା ପିଲା, ପଲାମା ଚାଲ୍। କାଁ ହେଲା ଯେ? ଆଗ ରହିଥା। ଆଗ ତୁମେ ଯାଇଥିଲ କେ ତମର ଶାଶ ଘରକେ, ତମର ଶାଶ ଗର୍ଭବତୀ ହେଇଥିଲା ଯେ ଭାଇ ଖାଇ ବୁଝେଇ ହେଇଛି। କେ ତମେ ଯାଇଥିଲ? ହଁ? ଯେନ୍ ଆରେ ବହୁ, କାଁ ହେଲା ଲୋ? ଏଇଟା କେନ୍ ଯୁଗର କଥା? ହଁ। ସେ ଗର୍ଭରୁ କିଏ କିଏ ଜନ୍ମ ହେଇଥିଲେ? ହଏ ଲୋ। କେନ୍ ବଂଶର କଥା କହିପାରବ? ହଁ। ସତେ? ସତ୍ କଥା ଲୋ। କହି ଦେଖ ତିନେ। ହଏ ଲୋ ନନୀ, ଇଟା କେନ୍ ଯୁଗର କଥା, କେନ୍ ପୁରାଣର କଥା, କେନ୍ ବଂଶର କଥା? ହଁ। ଆର୍ କେନ୍ ଜୁଏଁ ତାର୍ ଶାଶ ଘରକେ ଗଲା ଯେ ତାର୍ ଶାଶ ଗର୍ଭବତୀ ହେଇକରି ପୁତ୍ର ଜନ୍ମ କରିଥିଲା? କେନ୍ ଜୁଆଁ ଯାଇଥିଲା, ସେ ଜୁଆଁ ନାଁ ବି କହେବ? ହଁ। ସତେ? ସେ ପିଲାମାନଙ୍କର ନାଁ ବି କହେମି, କେନ୍ ଛୁଆ ହେଇଛନ୍ ଯେ। ହଁ, ସେ ଗର୍ଭରୁ ଯେନ୍ ଜନ୍ମ ହେଇଛନ୍ କେତେଟା, ସେମାନଙ୍କର ନାଁ ବି କହେବ। ଦିନେ କେନ୍ତା ହେଇଥିଲା ଜାନିଛ କାଏଁ ଲୋ? କେନ୍ତା ହେଇଛେ? ବ୍ରହ୍ମାଙ୍କ ଠାନୁ ବର ପାଇଥିଲା ରାବଣ, ସ୍ୱର୍ଗ, ମର୍ତ୍ତ, ପାତାଲପୁର ତିନି ପୁରକେ ଜିଣି ନେଲା। ସତେ କେଁ ଲୋ? ଯେ ଦେବତା ମାନେ ବୋଇଲେ, କାଁ ବୋଇଲେ? ରାବଣ ଯଦି ସ୍ୱର୍ଗ, ମର୍ତ୍ତ, ପାତାଲପୁର ତିନି ପୁରକେ ଜିଣି ନେବା, ହଏ। ଆମେ ଦେବତା ମାନେ ରହେମା କେନ୍ ଜାଗାରେ ବୋଲି କରି କହିଲେ। ସତେ କେଁ? ଦେବତା ମାନେ କାଁ ବୋଇଲେ ଜାନିଛ କେଁ? କାଁ ବୋଇଲେ? ଯେନ୍ ବିଷ୍ଣୁ ଭଗବାନ ନିଦା ବିଷ୍ଣୁ, ହଁ। ଭକ୍ତଙ୍କ ଲାଗି ପୁନର୍ଜନ୍ମ ନେଇକରି ସେ ଭକ୍ତମାନଙ୍କୁ ପାଳନ କରୁଛନ୍, ଦୁଷ୍ଟମାନଙ୍କୁ ବିନାଶ କରୁଛନ୍। ହଏ ଲୋ। ଆର୍ ତାଙ୍କର ଠାନକେ ଯଉ ବୋଲିକରି ସବୁ ଦେବଗଣ ଗଲେ। ହଁ। କେନ୍ତା କରି ଗଲେ ଜାନିଛ? କେନ୍ତା କରି ଲୋ? ଆଗୋ ସର୍ବଦେବ ହେ ଗଣ ମିଲି ହେ ଗଲେ ବିଷ୍ଣୁ ପାଶ। ହେ ଦେଖି କରି ବିଷ୍ଣୁ ତହିଁ, ହେ ଦେଖି କରି ବିଷ୍ଣୁ ତହିଁ, ହେଲେ ହସ ହସ, ମାମୁଁ ଗୋ ହେଲେ ହସ ହସ। ଯେତେବେଲେ ସବୁ ଦେବଗଣ ଯାଇକରି ନିଦା ବିଷ୍ଣୁକେ ବୋଇଲେ, ଆମେ ରାବଣର ଲାଗି ଆର୍ ରହି ନାଇଁ ପାରୁ। ହଏ। ସ୍ୱର୍ଗ, ମର୍ତ୍ତ, ପାତାଲପୁର ତିନି ପୁର ନେଲେ ଆମେ ରହେମୁ କେନ୍ ଜାଗାରେ? ସତେ କେଁ? ନିଦା ବିଷ୍ଣୁ ବୋଇଲେ, ହଁ। ମୁଇଁ କୌଶଲ୍ୟା ଗର୍ଭରେ ଜନ୍ମ ହେମି, ମୋର ନାଁ ହେବା ରାମଚନ୍ଦ୍ର। ହଁ। ଆର୍ ମୁଇଁ ହେ ରାବଣକେ ସିଓର ମାରମି ବୋଲିକରି କହିଲେ। ହଏ। ହେଲେ ଇନେ କିଏ ଥିଲେ ଜାନିଛ କେଁ? କିଏ? ନାରଦ ମୁନି ଥିଲେ। କାଁ ବୋଇଲେ? ନାରଦ ବୋଇଲେ, ହଁ। ମୋର୍ ବୁଆ ବ୍ରହ୍ମା ଯେନ୍ ରାବଣକେ ବର ଦେଇଛେ, ତାହାକେ ମାରବାର୍ ଲାଗି ପ୍ଲାନ୍ କରୁଛନ୍। ହଁ। ଆର୍ ମୁଇଁ ଯାଉଛେଁ ରାବଣକେ କହିଦେମି ବୋଲିକରି ଗଲେ। କାଁ ବୋଲି କହେଲା? ରାବଣକେ ବୋଇଲେ, ହଁ। ଏ ରାବଣ, ତୁଇ ଆର୍ ଜହ ଦିନ ନାଇଁ ବାଞ୍ଚୁ। ହଏ। ବିଷ୍ଣୁ ଭଗବାନ କୌଶଲ୍ୟା ଗର୍ଭରେ ଜନ୍ମ ହେବେ, ତାଙ୍କର ନାଁ ହେବା ରାମଚନ୍ଦ୍ର। ହଁ, ହଁ। ଆର୍ ତତେ ସିଓର ମାରବା ବୋଇଲେ। ଯେ ନାରଦ କାଁ ବୋଇଲେ? ନାରଦ କହେଲେ ରାବଣକେ। ହେନ୍ତା ବୋଲି? ହଁ। ଯେ ରାବଣ କାଁ ବୋଇଲେ? ମୁଇଁ ଯଦି କୌଶଲ୍ୟାକେ ଚୁରେଇ ଆନମି ଆର୍ ମୋର୍ ଘରେ ମାଏଝି କରି କରି ରଖମି, ହଁ। କେନ୍ତା ରାମଚନ୍ଦ୍ର ଜନ୍ମ ହେବେ ଆର୍ କେନ୍ତା ମତେ ମାରବେ ଯେ ମୁଇଁ ବି ଦେଖମି ବୋଇଲା। ଦେଖମି ବୋଇଲେ। ମାମୁଁ ଗୋ, ଏ ରାମଲୀଳା ନାଟରେ ସୀତାକେ ଚୁରେଇ ନେଲେ ରାବଣ, ସୀତା ଚୁରି ହେଲା, ସୀତା ଚୁରି ହେଲା ବୋଲୁଛୁଁ। ହଏ। ହେ ସୀତାର ଶାଶକେ କୌଶଲ୍ୟାକେ ବି ଦିନେ ରାବଣ ଚୁରେଇଥିଲା। ସତେ କେଁ ଲୋ? ବହକେ ବି ଚୁରାଲା ଆର୍ ଶାଶକେ ବି ଚୁରାଲା। ସତେ ଲୋ? ହଁ ଲୋ। ହଁ, ହଁ, ହଁ। ମା ଗୋ, ବହକେ ବି ଆର୍ ଶାଶକେ ବି। ଦୁହି ଲୋକେ ହେନ୍ତା ଲୋକ୍ ଜହ ଦିନ ବାଞ୍ଚବା କାଏଁ ଲୋ? କେଭେ ନି ବାଞ୍ଚ। ହଁ? କେନ୍ତା କରି ଚୁରେଇ ଆନଲା ଜାନିଛ? କେନ୍ତା କରି ଲୋ? ଆଗୋ ବ୍ରାହ୍ମଣ ବେଶ ହୋଇଲା ଲଙ୍କାର ରାବଣ। କୌଶଲ୍ୟା ହରି ନେଲା, କୌଶଲ୍ୟା ହରି ନେଲା, ଦେଖ ତତକ୍ଷଣ, ଦେଖ ତତକ୍ଷଣ। ଯେତେବେଲେ କୌଶଲ୍ୟାକେ ରାବଣ ବ୍ରାହ୍ମଣ ବେଶରେ ଧରିକରି ଆସୁଥିଲା ତାର ଲଙ୍କାକେ, ହେଲେ ବାଲିର୍ ହାବଡ଼େ ପଡ଼ଲା। କିଷ୍କିନ୍ଧ୍ୟା ବାଟେ ଯେତେବେଲେକେ ଆସୁଥିଲା, ବାଲିନେ ଯେନ୍ତା ଭେଟ୍ ପଡ଼ିଗଲା, ହେ କୌଶଲ୍ୟାକେ ଛାଡ଼ି କରି ପଲେଇ ଆଇଲା ରାବଣ, ହେନ୍ତି ଆର୍ ଉବୁଡ଼ ହେଇକରି ଶୁଇଲା ଘରେ। ନାରଦ ବଏଲେ, ତୁମେ ତ କୌଶଲ୍ୟାକେ ଚୁରେଇ ଯାଇଥିଲ, ଆନି ପାରଲ କାଁ ବଏଲେ। ସତେ କେଁ? ରାବଣ ବଏଲା, ମୁଇଁ ଆନୁଥୁନି। ହଁ। ହେଲେ ବାଲିର୍ ହାବଡ଼େ ଯେନ୍ତା ପଡ଼ନି ମୁଇଁ ଛାଡ଼ି ଦେଇକରି ପଲେଇ ଯାଇଛେଁ ବଏଲେ। ସତେ କେଁ? ନାରଦ ବଏଲେ, କାଁ ବଏଲେ? ହେତି ସିନା ଫେଲ୍ ହେଇଗଲୁ। ହଁ। ଦଶରଥ ରାଜାଙ୍କର ବ୍ରହ୍ମ ପିଣ୍ଡୁଲା ଯା ଭିକ୍ଷା କରି ମାଗି ଆନବୁ, ତାର୍ ଘରେ ପୁଅ ନାଇଁ ହୁଏ। ହଏ। କି ତାର୍ ଘରେ ଝିଅ ବି ନାଇଁ ହୁଏ ବୋଲି କରି କହିଲେ। ସତେ କେଁ? ସତ୍ କଥା। ଯେ ସେନୁ ଫେର୍ କେନ୍ତା କଲା? ଏଥର ରାବଣ କେନ୍ତା କଲା ଜାଣିଛ କେଁ? କେନ୍ତା କଲା ଲୋ? ଆଗ ବ୍ରାହ୍ମଣ ବେଶ ହୋଇଲା ଲଙ୍କାର ରାବଣ, ଆହା ଲଙ୍କାର ରାବଣ। ଅଯୋଧ୍ୟାପୁରକୁ ମାମୁଙ୍କ କରିଲା ଗମନ। ଅଯୋଧ୍ୟାପୁରକୁ ମାମୁଙ୍କ କରିଲା ଗମନ। ହେ ଗୋ ମାମୁଁ, ଯେତେବେଲେ ବ୍ରାହ୍ମଣ ବେଶରେ ରାବଣ ଆସିଛନ୍ ଅଯୋଧ୍ୟାକେ, ହଏ। ଦଶରଥ ରାଜା ବଏଲେ ଗୁଟେ ବ୍ରାହ୍ମଣ ଗୋସେଇଁ ଆସିଛନ୍, ହଁ। ଆର୍ ତାକୁ କିଛି ଦାନ ପୁଣ୍ୟ ଦେମା ବଏଲେ। କାଏଁଥିର୍ ଲାଗି? କାଏଁଥିର୍ ଲାଗି? ଯେନ୍ ଦିନେ ରାବଣ ଭିକ୍ଷା କରବାର୍ ଲାଗି ଆସିଥିଲା, ସେ ଦିନର ସକାଲୁ ଦଶରଥ ରାଜା ବିହା ହେଇଯିବାର ବି ଥିଲା ମାମୁଁ। ତ ମୁଇଁ ତ ବିହା ହେଇ ହେଇ ଯିମି, ବରାତି ଯିମି, ଆର୍ ଗୁଟେ ବ୍ରାହ୍ମଣ ଗୋସେଇଁକେ ଦାନ ପୁଣ୍ୟ ଦେଇକରି ଯିମି ବଏଲେ। ଯେତେବେଲେକେ ପଚରେଇଛନ୍ ଦଶରଥ ରାଜା, କାଁ ଦାନ ମାଗୁଛ ମାଗ ବୋଲି କରି, ଦଶରଥ ରାଜା ବଏଲେ, ମୁଇଁ ସତ୍ ନାଇଁ କଲେ ଭିକ୍ଷା ଗ୍ରହଣ ନାଇଁ କରେଁ ବଏଲେ। କାଏଁଥିର୍ ଲାଗି ଅସୁର ମାନେ ମାୟା କରସନ୍। ସତ୍ କରେଇ ଦେଲେ ଦଶରଥ ରାଜାକେ, ତୁମେ ସତ୍ କଲେ ମୁଇଁ ଭିକ୍ଷା ମାଗମି। ଯେତେବେଲେ ଦଶରଥ ରାଜା ସତ୍ କରିଛନ୍, କାଣା ମାଗିଛେ ଜାଣିଛ କେଁ? କାଣା ମାଗିଛନ୍? ଆଗୋ ବ୍ରହ୍ମ ପିଣ୍ଡୁଲାରେ ମୋର ଗୋ ବଲି ଅଛି ମନ। ବ୍ରହ୍ମ ପିଣ୍ଡୁଲାକୁ ଦିଅ ଆହା ହେ ରାଜନ। ହଏ ଗୋ ମାମୁଁ, ଯେତେବେଲେ ବ୍ରହ୍ମ ପିଣ୍ଡୁଲା ମାଗିଛନ୍, ଦଶରଥ ରାଜା ବଏଲେ, ହଁ। ମୋର୍ ଦେହରୁ ଯଦି ବ୍ରହ୍ମ ପିଣ୍ଡୁଲା କାଢ଼ି କରି ଦେମି, ମୋର୍ ଘରେ ପୁଅ ନାଇଁ ହୁଏ କି ଝିଅ ନାଇଁ ହୁଏ, ଇ ସୂର୍ଯ୍ୟବଂଶ ଲୁପ୍ତ ହେଇଯିବା। ଆର୍ ତୁଇ ଅଯୋଧ୍ୟାରୁ ଅଧା ସମ୍ପତ୍ତି ଭାଗେ ନେଇଯା। ହେଲେ କାଁ ବଏଲା ରାବଣ ଜାଣିଛ? କାଁ ବଏଲା? ହଏ ରେ ଦଶରଥ ରାଜା, ଯାର୍ ସ୍ୱର୍ଣ୍ଣର ଲଙ୍କା ତାହାକେ ତୁଇ ସମ୍ପତ୍ତି ଦେଖଉଛୁ। ଦରକାର ନାଇଁ ନ ମତେ ସମ୍ପତ୍ତି, ଯେନ୍ ବ୍ରହ୍ମ ପିଣ୍ଡୁଲା ଦେମି ବୋଲିକରି ସତ୍ କରିଥିଲୁ, ତୁଇ ସେ ବ୍ରହ୍ମ ପିଣ୍ଡୁଲା ମତେ ଦେ ବୋଲିକରି କହିଲେ। ଯେହେତୁ ଦଶରଥ ରାଜା ସତ୍ କରିଥିଲେ, ସେମାନେ ତାଙ୍କର ଦେହରୁ ବ୍ରହ୍ମ ପିଣ୍ଡୁଲା କାଢ଼ି କରି ଦେଲେ। ହେଲେ ସେ ଦଶରଥ ରାଜାଙ୍କର ବ୍ରହ୍ମ ନେଇକରି ରାବଣ ଗଲା ଲଙ୍କାକେ। ସେ ବ୍ରହ୍ମରୁ କିଏ ଜନ୍ମ ହେଇଥିଲେ ଲଙ୍କାରେ ଜାଣିଛୁ ଲୋ? କିଏ ଲୋ? ବିଭୀଷଣ ଜନ୍ମ ହେଇଥିଲେ ଲଙ୍କାରେ। ଦଶରଥ ରାଜାଙ୍କର ବ୍ରହ୍ମରୁ ବିଭୀଷଣ ଜନ୍ମ ହେଇଥିଲେ। ରାମଚନ୍ଦ୍ରଙ୍କର ବଡ଼ ଭାଇ ଆର୍ ରାବଣର ସାନ ଭାଇ, ଦୁହି ଲୋକର ଭାଇ ସେମାନେ। ସତେ କେଁ? ସତେ ଲୋ ନନୀ। ଯେ ନାରେ ବହୁ। ହଁ। ଗୁଟେ ଆଜ୍ଞା ଆସିକରି ରାଧା କଲା, ବାଣୀ କଲା, ଢୁଲିଆ କଲା। ହଁ। ଆର୍ ଆମର ମ୍ୟୁଜିକ ଷ୍ଟାଫକୁ କିଛି ଟଙ୍କା ଭାରତ ମୁଦ୍ରା ଅର୍ପଣ କରିଛନ୍। ହଁ। ସେ ବାବା ଧବଲେଶ୍ୱର ତାକୁ ଭଲ କରି ରଖିଥ ବୋଲ ଆନ୍ ଦେଖବା। ହରି ବୋଲ। ସେ ମା ଦୁର୍ଗା ତାକୁ ଘଣ୍ଟ ଗୁଡ଼ାଇ ରଖିଥ ବୋଲ ଆନ୍ ଦେଖବା। ହରି ବୋଲ। ତାଙ୍କର ଚଲା ବାଟରେ ପୁଷ୍ପ ପୁଷ୍ଟି ହଉ ବୋଲ ଆନ୍ ଦେଖବା। ହରି ବୋଲ। ଆର୍ ଥରେ ଲୋ। ହରି ବୋଲ। ଲୋ ନନୀ, କେନ୍ତା ହେଇଛେ ଜାଣିଛ? କେନ୍ତା ହେଇଛେ? ଏକ ଦିନେ ଜୁଏଁ ଦେଖ ଶାଶୁ ଘର ଗଲା, ଜୁଏଁ ପ୍ରବେଶ ହୁଅନ୍ତେ ଶାଶୁ ଗର୍ଭବତୀ ହେଲା। ସତେ। ତ କେନ୍ ଜୁଏଁ ଆସିଥିଲା ଯେ ତାର ଶାଶ ଗର୍ଭବତୀ ହେଲା ବୋଲିକରି କହିଥିଲ? ହଏ ଲୋ ନନୀ, ଦଶରଥ ରାଜାଙ୍କର ଗୁଟେ ଝିଅ ଥିଲା, ତାର ନାଁ ହଉଛେ ଶାନ୍ତା କନ୍ୟା। ସତେ କେଁ ଲୋ? ଶାନ୍ତା କନ୍ୟାକେ ବିହା ହେଇଥିଲେ ଋଷଶୃଙ୍ଗ ଋଷି। ହଁ। ଯଦି ଋଷଶୃଙ୍ଗ ଋଷି ଯଦି ଶାନ୍ତା କନ୍ୟାକେ ବିହା ହେଲେ ଦଶରଥ ରାଜା କାଁ ବଲବେ? ଝି ଜୁଏଁ। ଜୁଏଁ ବଲବା। ଜୁଏଁ ବଲବେ। ହଁ। ସେ ଋଷଶୃଙ୍ଗ ଋଷି ଦିନେ ଆସିକରି ଅଯୋଧ୍ୟାରେ ପୁତ୍ରେଷ୍ଟି ଯଜ୍ଞ କରିଥିଲା। ହଁ। ଚରୁଅନ୍ନ ବାହାର କରେଇଥିଲା। ଆର୍ ତାଙ୍କର୍ ଶାଶ୍ କୌଶଲ୍ୟା କୈକେୟୀ ସୁମିତ୍ରାକେ ଚରୁ ଅନ୍ନ ଦେଇଥିଲା। ହଏ। ସେମାନେ ଗର୍ଭବତୀ ହେଇଥିଲେ, ରାମ, ଲକ୍ଷ୍ମଣ, ଭରତ, ଶତ୍ରୁଘ୍ନ ଜନ୍ମ ହେଇଥିଲେ। ସତେ କେଁ ଲୋ? ଇଟା ହଉଛେ ରାମାୟଣର କଥା। ହଁ। ହଏ ଗୋ ମାମୁଁ। ଗୋରା ଅକ୍ଷରରୁ ଶାଶୁଙ୍ଗ ଦେଇଥିଲେ ଚରୁ ମା, ଦେଇଥିଲେ ଚରୁ। ଏ ରାମଚନ୍ଦ୍ର ଜନ୍ମ ହେଲେ କୌଶଲ୍ୟା ଗର୍ଭରୁ ଯେ, ରାମଚନ୍ଦ୍ର ଜନ୍ମ ହେଲେ କୌଶଲ୍ୟା ଗର୍ଭରୁ ଯେ, ରଘୁବୀର ଗୋ ମାମୁଁ, ରଘୁବୀର ରାବଣ ନିଧନ ଅବତାର ମା, ରାବଣ ନିଧନ ଅବତାର ଗୋ, ରଘୁବୀର ଗୋ ମାମୁଁ, ରଘୁବୀର। ହଏ ଗୋ ମାମୁଁ। ହଁ। ଇଟା ଗଲା ରା ଅକ୍ଷର। ହଏ। ଧି ଅକ୍ଷରେ ଧନୁକୁ ଭାଙ୍ଗିଲେ ଦୟାନିଧି ଧନୁର୍ଦ୍ଧର ରାମଚନ୍ଦ୍ର କରୁଣା ବାରାଧି। ସତେ। କାଣା ସୀତାକେ ବରପିଲା ନାଇଁ ମିଲୁଥାଇ, ହଁ। ଯେ ଯେ ଧନୁକେ ଭାଙ୍ଗବା, ହେ ମୋର୍ ଝି ସୀତାକେ ସେ ବିହା ହେବା ବୋଲିଥିଲେ। ସତେ କେଁ ଲୋ? ନାଇଁ ମିଲୁଥାଇ ଗୋ ମାମୁଁ। କାଁ ଯେ ନାଇଁ ମିଲେ ଲୋ? ମିଲୁଥିଲେ, କାଏଁଥି ଲାଗି ଜାନିଛୁ ମାମୁଁ? ଯେନ୍ ଶିବ ଧନୁକେ 100 ଲୋକ୍ ହେଲେ ଯା ତଲୁ ଉଠେଇ ପାରୁଥିଲେ, ଦିନେ ଜନକ ଋଷି ବୋଇଲେ, "ଏ ମା ସୀତା, ଆର୍ ମୋର୍ ଧନୁ ଘରକେ ଟିକେ ସଫା ସୁତରା କରିଦେବୁ ଯା, ପୂଜା କରି ଯିମି" ବୋଲିକରି କହେଲେ। କେନ୍ତା କଲେ? ସୀତା ଯାଇକରି କାଣା କଲେ, ବାମ ହାତେ ଧନୁକେ ଟେକିକରି ଗୁଟେ କନେ ରଖି ଦେଇକରି, ହଁ। ସେମାନେ ଘର ଦ୍ୱାର ସଫା କରୁଥିଲେ। ହଁ। ଇ ଟାଇମରେ କେନ୍ତା ହେଲା, ଜନକ ଋଷି ଆସିକରି ଦେଖଲେ ଯେ ଧନୁକେ ଅଲଗା ହେଇଛେ ସେ ଜାଗାରୁ। ତ ଜନକ ଋଷି ପଚରାଲେ ସୀତାକେ, "ଏ ମା ସୀତା, ଇ ଧନୁକେ କିଏ ଖସରେଇଛେ?" ବୋଲିକରି। ସତେ କେଁ? "ଇଟା ମୁଇଁ ଖସରେଇଛେଁ" ବୋଇଲେ। ସତେ ଲୋ? "ଆନିକରି ଥୁଇଦେ ପୂଜା ଜାଗାରେ" ବୋଇଲେ। ସୀତା ଆନିକରି ପୂଜା ଜାଗାରେ ଥୁଇଦେଲେ। ଆର୍ ଜନକ ଋଷି ବୋଇଲେ, "ଯେନ୍ ଶିବ ଧନୁକେ ଆମେ 100 ଲୋକ୍ ତଲୁ ଟେକି ନାଇଁ ପାରୁ, ମୋର୍ ଝି ଯଦି ସେ ଧନୁକେ ତଲୁ ଟେକି ଦେଇଛେ ଏକଲା, ହେ ଧନୁକେ ଯିଏ ଏକଲା ଟେକବା, ହେ ମୋର୍ ଝିକେ ସେ ବିହା ହେବା" ବୋଲିକରି ହେଥିର୍ ଲାଗି ଧନୁ ଭଗ୍ନ କରାଯାଇଥିଲା। ହଁ, ହଁ। ହଏ ଗୋ ମାମୁଁ, ଆଗୋ ଧି ଅକ୍ଷରେ ଧନୁକୁ ଭାଙ୍ଗିଲେ ଦୟାନିଧି ମା, ଭାଙ୍ଗିଲେ ଦୟାନିଧି। ଏ ଧନୁଧର ରାମଚନ୍ଦ୍ର କରୁଣା ବାରାଧି ଯେ, ଏ ଧନୁଧର ରାମଚନ୍ଦ୍ର କରୁଣା ବାରାଧି ଯେ, ଧିକ ବୁଦ୍ଧି ଗୋ ମାମୁଁ, ଧିକ ବୁଦ୍ଧି। ଧୀରେ ସୀତାକୁ ସମର୍ପି ଜନକ ସୁବୁଦ୍ଧି ଯେ, ଧୀରେ ସୀତାକୁ ସମର୍ପି ଜନକ ସୁବୁଦ୍ଧି ଯେ, ଧିକ ବୁଦ୍ଧି ଗୋ ମାମୁଁ, ଧିକ ବୁଦ୍ଧି। ହଏ ଗୋ ମାମୁଁ, କା ଅକ୍ଷରେ କର୍ମ ଯୁଗେ ନାଶ କଲା ଲଙ୍କା, କପଟିଆ ରାବଣକୁ ମାରି ଗିରି ଟେକା। ଯେନ୍ ଦିନେ ବିଭୀଷଣ ଶରଣ ପଶଲେ ରାମଚନ୍ଦ୍ରଙ୍କର ପାଦ ତଲେ, ହଁ। ବିଭୀଷଣ ପଚରାଲେ, ରାଜମୁକୁଟ ପିନ୍ଧେଇ ଦେଲେ ରାମଚନ୍ଦ୍ର, ଆଜ୍ ଦିନୁ ତୁମେ ଲଙ୍କାର ରାଜା ହେଲ ବୋଲି କରି। ହଏ, ହଏ। ହେଲେ କେନ୍ତା ହେଲା ଜାଣିଛ? କେନ୍ତା ହେଲା? ବିଭୀଷଣ ପଚରାଲେ, ହଁ। ଯେ ପ୍ରଭୁ, ତୁମେ ତ ରାବଣକେ ନାଇଁ ମାରବାର। ହଁ, ହଁ। ଆର୍ ମତେ ଯଦି ରାଜମୁକୁଟ ପିନ୍ଧେଇ ଦଉଛ, ହଏ। ତୁମେ ମାରି ନି ପାରଲେ ମୁଇଁ କେନ୍ତା କରମି ବୋଇଲେ। ହଁ। ରାମଚନ୍ଦ୍ର କହେଲେ, ମୁଇଁ ଯଦି ରାବଣକେ ମାରି ନାଇଁ ପାରମି, ହଁ, ହଁ। ମୁଇଁ ଅଯୋଧ୍ୟାରେ ନେଇକରି ତୁମକୁ ରାଜା କରାମି ବୋଇଲେ। ହଏ। ହଏ ଗୋ ମାମୁଁ। ଆଗୋ କା ଅକ୍ଷରେ କର୍ମ ଯୁଗେ ନାଶ ଗଲା ଲଙ୍କା ମା, ନାଶ ଗଲା ଲଙ୍କା। ଆଗୋ ମାମୁଁ, ଇନ କେନ୍ତା ବାଜବା ଜାନିଛୁ? କେନ୍ତା ହେବା? ଗୁଟେ ରାଜଟିଆର ମାଇଚଟିଆ କେନ୍ତା ଖୁଆ ଖୁଇ ହଉଥିସନ୍। ହଁ, ହଁ। ହେନ୍ତା ହେବାର କଥା। ତମେ ମାଇଟା ହ, ମୁଇଁ ଏରର ହେମି। ଇଏ ସତେ ମା, ଆମ ନନୀ ମାଇଟା ହେବା। ହଁ। କାଁ ହେଲା ଯେ ତୁଇ ମାଇଟା ହ? ନାଇଁ ଗୋ, ଆଗୋ ତୁଇ ମାଇଟା ହେଲେ ତତେ ମାନବା, ହେନ୍ତା ଦିଶୁଛୁ ବି ନା ଲୋ। ହଏ। ସତେ ଗୋ? ହଁ। କେନ୍ତା ହେବା ତାହେଲେ ଦେଖବା। କେନ୍ତା? ଆଗୋ କା ଅକ୍ଷରେ କର୍ମ ଯୁଗେ ନାଶ ଗଲା ଲଙ୍କା ମା, ନାଶ ଗଲା ଲଙ୍କା। ହେ କପଟିଆ ରାବଣକୁ ମାରି ଗିରି ଟେକା ଯେ, କପଟିଆ ରାବଣକୁ ମାରି ଗିରି ଟେକା ଯେ, ହେ ଲଙ୍କାକୁ ଗୋ ମାମୁଁ, ହେ ଲଙ୍କାକୁ ସମର୍ପି ଦେଲେ ବିଭୀଷଣକୁ ଯେ, ସମର୍ପି ଦେଲେ ବିଭୀଷଣକୁ ଯେ, ହେ ଲଙ୍କାକୁ ଗୋ ମାମୁଁ, ହେ ଲଙ୍କାକୁ। ଆଗୋ ରାଧିକା ତିନି ଅକ୍ଷର ସମ୍ପୂର୍ଣ୍ଣ ହୋଇଲା ମା, ସମ୍ପୂର୍ଣ୍ଣ ହୋଇଲା। ଏ ଗୀତେ କହେ ଜୟଦେବ ସେ ମୂର୍ଖ ପିଲା ଯେ। ପାଟଣାର ଗୋ ମାମୁଁ, ପାଟଣାର। ଏ ଭାଲିଆ ମୁଣ୍ଡାରେ ତାଙ୍କର ଘର ଯେ, ଭାଲିଆ ମୁଣ୍ଡାରେ ତାଙ୍କର ଘର ଯେ, ପାଟଣାର ଗୋ ମାମୁଁ, ପାଟଣାର। ହଏ ଲୋ, ହେଲା କାଏଁ ଯେ ଲୋ, ରାଧା ରାଧିକା ତ ସରଲା। ହଁ। ଚାଲ ଯିମା। ମାମୁଁ ଗା।